ବାବୁ। ସୁପର ଓଭର ହେଲା। ବୋଲିଂ ନେଇକିରି ଆଉଛନ୍ ସମୀର, ବ୍ୟାଟିଂରେ ରାହୁଲ। First match super over, Blaster versus Raider, first ball। ଆର୍ ବହୁତ ଜୋର ମେଣ୍ଡିଛନ୍। ବହୁତ ବଡ଼ ଛଅ ହେଇଯାଇଛେ ରାହୁଲ ବ୍ୟାଟ୍ରୁ। ପହଲା ବଲ୍ ଛଅ ମାରିଛନ୍ ରାହୁଲ। ସାଙ୍ଗେ ଆଇଛନ୍ ରମନ। ଆର୍ ଗୁଟେ ଘିଚିକିରି ମାରିଛନ୍, ବଲ୍ ହାବାରେ ଅଛେ, ଦେଖମା କେନ୍ତା ହେବା। ତ କ୍ୟାଚ୍ ଛାଡ଼ି, ଷ୍ଟ୍ରାଇକ୍ରେ ଅଛନ୍ ରମନ। ରମନ ଟୁ ସମୀର। ଦେଖମା କେନ୍ତା ବ୍ୟାଟିଂ କରବେ ରମନ। ବହୁତ ବହୁତ ଘିଚିକିରି ମାରି ଦେଇଛନ୍, ବଲ୍ ବହୁତ ଉପରକେ ଉଠିଛେ, ଦେଖମା କାଣା ହେବା। ବହୁତ ବଡ଼ ଛକା ମାରି ଦେଇଛନ୍ ରମନ ନିଜର ଟିମ୍ ଲାଗି। ପେଭିଲିୟନ ତାଙ୍କର ଟିମ୍ ବହୁତ ଜୋଶ ଦେଖଉଛନ୍। 3 ବଲ୍ 13। ସୁପର ଓଭରରେ ବହୁତ ବଢ଼ିଆ ମାଡ଼ ଦଉଛନ୍ ଦୁଇ ବ୍ୟାଟ୍ସମ୍ୟାନ୍ ରାହୁଲ ଆର୍ ରମନ। ସାମନାରେ ରମନ, ବୋଲର ସମୀର। ବହୁତ ବଢ଼ିଆ ୟର୍କରଟେ ମାରିଥିଲେ, ଫିଲ୍ଡର ହାତୁ ମିସ୍ ହେଇଯାଇଛେ। 4 ବଲ୍ 14। ଛଅ ଖାଇଲା ପରେ ବହୁତ ଭଲ୍ କମବ୍ୟାକ୍ କରିଛନ୍ ସମୀର। 5 ନମ୍ବର ବଲ୍ ନେଇକିରି ଆଉଛନ୍ ସମୀର, ସାମନାରେ ରାହୁଲ। ଘିଚିକିରି ମାରିଥିଲେ। ଥ୍ରୋ ମାରିଥିଲେ, ବାଁକା ନାଇଁ ଦେନେ ହେଲା। 15 ରନ୍ ହେଲା, ଲାଷ୍ଟ ବଲ୍। ଦେଖମା ରମନ କାଣା କରବେ। ରମନ ଟୁ ସମୀର। ଘିଚିକିରି ମାରି ଦେଇଛନ୍ ରମନ, ବଲ୍ ବହୁତ ହାଇ ଉପରକେ ଉଠିଛେ, ଦେଖମା କାଣା ହେବା। ବର୍ତ୍ତମାନ ଶାନଦାର ଛକ୍କା। ଟିମ୍ର ସ୍କୋର 21, ଜିତବାର୍ ଲାଗି 22 ରନ୍ ଦରକାର। Super over second innings, batting ଲାଗି ଆଇଛନ୍ ବାଁକା, ଯେ କି ବରଗଡ଼ର ଷ୍ଟାର ହନ୍। ବହୁତ ନାଁ ଅଛେ ବାଁକାର ବରଗଡ଼େ, ବହୁତ ବଢ଼ିଆ ଖେଲସନ୍। ଆର୍ ନନ୍ ଷ୍ଟ୍ରାଇକରରେ ଅଛନ୍ ରୋଶନ, ଯେ କି ମ୍ୟାଚ୍ରେ ଧୁଆଁଧାର ପାରି ଖେଲିଥିଲେ, ତିନି ଚାରିଟା ଛଅ ମାରିଥିଲେ। ବୋଲିଂ କରବାର୍ ଲାଗି ଆଇଛନ୍ ରମନ ସୁପର ଓଭରରେ, ଦେଖମା କେନ୍ତା ବୋଲିଂ ଦେବେ ନିଜର ଟିମ୍ ଲାଗି। ବହୁତ ବଢ଼ିଆ ବଲ୍ ଫିକି, ମୋର୍ ବରଗଡ଼ର ବହୁତ ୟଙ୍ଗ ଷ୍ଟାର ପ୍ଲେୟାରଟେ। ବହୁତ ବଢ଼ିଆ ବଲ୍ ଫିକି ଦେଲେ, ଲେକିନ୍ ସରକାରୀ ରନ୍ ଏକ୍ସଟ୍ରା। ଫେର୍ ଗୁଟେ ଏକ୍ସଟ୍ରା ୱାଇଡ୍ ଫିକି ଦେଇଛନ୍ ରମନ। ପ୍ରେସରରେ ଅଛନ୍। ବାଁକା ବହୁତ ଜୋର ମାରି ଦେଇଛନ୍, ଦେଖମା ବଲ୍ କାଣା ହେବା। ଶାନଦାର ଛକ୍କା, ବହୁତ ବଢ଼ିଆ ଛଅ ମାରି ଦେଇଛନ୍ ବାଁକା। ସେ ବି ଦେଖେଇ ଦଉଛନ୍ କି ସେ ବି କିଛି କମ୍ ନାଇଁ ସେ। ଆମର ବରଗଡ଼ର ବହୁତ ପୁରୁଣା ପ୍ଲେୟାର, ଏବ୍ ତକ୍ ଖେଲୁଛନ୍, ବହୁତ ବଢ଼ିଆ ଖେଲୁଛନ୍। ୟଙ୍ଗଷ୍ଟର ମାନେ ଶିଖବାର୍ କଥା ତାକର୍ନୁ। ରମନ ବି ବହୁତ ବଢ଼ିଆ ବୋଲର ଆନ୍, ମାର୍ ଖେଇଗଲେ ଛଅଟେ। ଛଅ ଖାଇଲା ପରେ ଫେର୍ ଗୁଟେ ଏକ୍ସଟ୍ରା ଫିକି ଦେଇଛନ୍। ଲାଇନ୍ ଲେନ୍ଥ ପାଥରି ଦେଲେନ ରମନ। ନେକ୍ସଟ ବଲ୍। ବହୁତ ବଢ଼ିଆ ବଲ୍ ଫିକିଛନ୍। ଭିତରେ ଫେର୍ ଗୁଟେ ୱାଇଡ୍ ଫିକି ଦେଇଛନ୍ ରମନ। ବହୁତ ଖରାପ ପ୍ରଦର୍ଶନ କରୁଛନ୍ ବୋଲିଂରେ ରମନ। ବହୁତ ବଢ଼ିଆ ବଲ୍ ଫିକିଛନ୍, ବଲ୍ ସିଧା ଫିଲ୍ଡର ହାତକି ଯାଇଛେ। ଏବେ ଷ୍ଟ୍ରାଇକରେ ଆଇଲେ ରୋଶନ। ପହଲା ବଲ୍ ଫୁଲଟସ୍ ଫିକି ନେଇଛନ୍, ଫିଲ୍ଡର ନିକେ ଯାଇଛେ ବଲ୍। ସେ ଭିତରେ 4 ହେଇଯାଇଛେ, ବଲ୍ ଫିଲ୍ଡର ଉପରୁ ପଲେଇ ଯାଇଛେ। 2 ବଲ୍ 7 ରନ୍ ଦରକାର। ବହୁତ ବଢ଼ିଆ ବୋଲିଂ ଫିକି ଦେଇଛନ୍ ରମନ। ବିଲକୁଲ ବୁଝି ନାଇଁ ପାରଲେ ବ୍ୟାଟ୍ସମ୍ୟାନ୍ ରୋଶନ। 1 ବଲ୍ 7 ରନ୍ ଦରକାର। ଦେଖମା ରମନ ତାଙ୍କର ଟିମ୍‌କେ ଜିତେଇ ପାରବେ କି ନି, ଆର୍ ସିଆଡ଼େ ରୋଶନ ନିଜର ଟିମ୍‌କେ ଜିତେଇ ପାରବେ କି ନି ଛଅ ମାରିକିରି। 7 ରନ୍ ଦରକାର। ଲାଷ୍ଟ ବଲ୍। ବହୁତ ଜୋର ଘିଚିକିରି ମାରିଛନ୍ ରୋଶନ। ଆର୍ ଏଥିର୍ ଭିତରେ ମ୍ୟାଚ୍ ଜିତି ଯାଇଛନ୍।